ଗୁଡ୍ ଆଫ୍ଟରନୁନ୍। ଆଉ ଇଟା ଦିନର୍ 3 ବାଜିଗଲାନ, ଆଉ ଇମାନେ ଯାଇଥିଲେ ହସ୍ପିଟାଲ, ଯେନ୍ଟା କି ତାଙ୍କର ହାତେ ଗୁଟେ ଆଘାତ ଲାଗିଯାଇଛେ ଆଉ ଭେନ୍ କଟି ଯାଇଛେ ଫ୍ରେଣ୍ଡ। ତ ହସ୍ପିଟାଲ ଯାଇଥିଲେ, ଇଞ୍ଜେକ୍ସନ୍ ବି ନେଲେ, TT injection, ତାର୍ ପରେ ମେଡିସିନ୍ ବି ନେଇକରି ଆଇଛନ୍। ତ ହେଥିଲାଗି ମୁଇଁ ମେଡିସିନ୍ ଟିକେ ଦେଖେଇ ଦଉଛେ, ସେନୁ ଷ୍ଟାର୍ଟ କଲି। ଦୁଃଖର୍ କଥା ଏ, କେବେ ଆମର୍ ଦୁଃଖ ସରବା କିଜାନେ ବାବା, ହେଟା ତ ଜଣା ନାଇଁ ପଡ଼ବାର୍। ଚାଲିଛେ ନା, ଇଟା 2-3 ମାସ୍ ହେଇଗଲା, ଚାଲିଛେ ନା କଣ୍ଟିନ୍ୟୁ ହସ୍ପିଟାଲକେ ଘରକେ ହଉଛୁଁ। ଆଉ ଦେଖନ୍, ମୁଇଁ ଫଲ୍ସ ଆନିଥିଲି ଗୁଟେ ଶାଢ଼ୀକେ, ଶାଢ଼ୀ ନେ ଡାଲବାର୍ ମାନେ ସିଲେଇ କରବା ଲାଗି, ଆଉ ଲାଇନିଂ କପଡ଼ା ଆନିଥିଲି ଯେନ୍ଟା କି ବ୍ଲାଉଜ୍ ଗୁଟେ ସିଲେଇ କରବା ଲାଗି। ତ ଗୁଟେ ଶାଢ଼ୀଟା ଖୋଜି ଖୋଜି କରି ମୁଇଁ ପୁରା ପାଗଲ ହେଇଗଲିନ, ଯେନ୍ଟା କି ଗାଁନୁ ଆନିଥିଲି ଆଉ ନୂଆ ଥିଲା ସେଟା। ହେ ଦେଖନ୍, ଇ ଶାଢ଼ୀଟା ଏ, ଆଉ ଇ ଭିତରେ ପଡ଼ିଥିଲା ହେଟା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଗୁଟେ ଦିନ ଏଟା କାଢ଼ି କରି ମୁଇଁ ରଖିଥିଲି, ଅସ୍ତର କପଡ଼ା ଆଣିବି, ବ୍ଲାଉଜ୍ କେନ୍ତା ଅଛେ କେନ୍ତା ନାଇଁ, ବ୍ଲାଉଜ୍ ଚେକ୍ କରବା ଲାଗି ରଖିଦେଇଥିଲି। ଆଉ ସେଟାକେ ସେନ ରଖିଦେଲି ଆଉ ମୁଁ ପଲେଇଗଲି। ତ ସେଦିନ ତ ନେଇ ଆଣିଥାଇ ସେ ଅସ୍ତର କପଡ଼ାଟା, ଆଜି ଆଣିଛେଁ। ତ ଦେଖନ୍, ମ୍ୟାଚିଂ ହଉଛେ କି ନାଇଁ ଏଇଟା ମୁଇଁ ଦେଖୁଛେଁ। ତ ସେ ଶାଢ଼ୀଟା ପଡ଼ିଥିଲା ସେ କୋନା ଭିତରେ, ଯେନ୍ଟା କି ଖୋଜି ଖୋଜି କରି ମୋର୍ ହାଲତ ପୁରା ଖରାପ। ଦେଖନ୍, ଛିନ୍ନ ଛତ୍ର କରିଦେଇଛେଁ, କପଡ଼ା ଲତା ସବୁ ଏନେ ତେନେ କରିଦେଇଛେଁ। ଆଉ ବିନି ଆସ୍ଲାନ, ବିନିକେ ଟିକେ କ୍ୟାମେରା ଧରେଇଛେଁ, ମାନେ ସେ ଟିକେ ସୁଟିଂ କରିଦେବା। ଆସ୍ଲା, ସ୍କୁଲରୁ ଆସ୍ଲା, ଆଜି ଫାର୍ଷ୍ଟ ଡେ ତାର୍ ସ୍କୁଲ ଥିଲା। ଆଉ ସେ ସ୍କୁଲନୁ ଆସ୍ଲା, ତାର୍ ପରେ ଖାଇ ଖୁଆ ସାରିକରି ଏଇଟା ମତେ ଟିକେ ହେଲ୍ପ କରିଦଉଛେ। ତାର୍ ପରେ ମୁଇଁ ଯେତେ ଯାହା କରିଥିଲି ଛିନ୍ନ ଛତ୍ର ଯାହା କିଛି ବି, ହେଟା ସବୁ କରି ବସୁଛେଁ ସାଇଜ୍, କାଏଁ ଯେ ନା ଆଉ ମୁଇଁ ନାଇଁ କଲେ କିଏ କରବା? ନିଜେ ମଲେ ଯାଇକରି ସ୍ୱର୍ଗ ଦେଖବ ବୋଲିକରି କହେସନ୍ କି ନାଇଁ, ହେନ୍ତିଆ ଏ। ତ ଦେଖନ୍, ଇଟା ଭଲ୍ ଭଲ୍ କପଡ଼ା ମାନେ ଟିକେ ସୁଟକେସ୍ରେ ରଖବା ଲାଗି ରେଡ଼ି କରୁଛେ। ଇ ଶାଢ଼ୀରେ ଫଲ୍ ସିଲେଇବାର ଅଛି ମତେ। ଆଉ ଇଟା ଆନିଭର୍ସରୀ ଲାଗି ମୁଇଁ ପିନ୍ଧଥିଲି, ଆନିଭର୍ସରୀ ଦିନ ସେ ବ୍ଲାଉଜ୍ ସିଲେଇ କରି ପିନ୍ଧଥିଲି। ତାର୍ ପରେ ସବୁ କପଡ଼ା କପଡ଼ି ସାଇଜ୍ କରିକି ରଖିଦେଲି ଫ୍ରେଣ୍ଡ। ଆଉ ଇଆଡ଼େ ଫ୍ରିଜ୍କେ ବି ଟିକେ ସଫା କରିଦଉଛେ, କାଏଁ ଯେ ନା ଏଇଟା ବହୁତ ଦିନ ହେଇଗଲା ସଫା ନାଇଁ କରିଥେଇ, ହେଲେ ବି ହେତେ ଗନ୍ଧିଆ ନାଇଁ ହେଇଥେଇ। ଆଉ ଟିକେ ସଫା ସୁତର କରିଦେବା। ଆଜି ମଙ୍ଗଳବାର ଏ, ମାର୍କେଟ ଯିବାର ଅଛେ, ମାର୍କେଟରୁ ଶାଗ ସବଜି ଆସିଲେ ଫିର୍ ଇ ଫ୍ରିଜ୍ ଭିତରେ ଏଣ୍ଟ୍ରି କରବେ ନା, ହେଥିଲାଗି ଟିକେ ସଫା ସଫାଇ କରିଦେଇଥିଲେ, ରେଡ଼ି କରି ରଖିଦେଇଥିଲେ, ଆନିକରି ଶାଗ ସବଜିକେ ଧୋଇ ଧୁଆ କରିକିରି ରଖିଦେଲେ କାମଟା ଶେଷ ଏ। ଆଉ ବାହାରେ କିଛି ରଖବା ଲାଗି ବି ସୁବିଧା ନାଇନ। ଆଉ ରଖଲେ ବି ଶୁଖି ଶୁଖା ଯାଉଛେ। ଗରମ ତ ଏବେ ଅଛେ ତା, ବର୍ଷା ଦିନ ବି ହେତେ ବି ନାଇଁ ହେବାର୍ ତା ବର୍ଷା କି ନାଇଁ। ଆଉ ଗରମ ତ ଅଛେ ତା, ହେଥିଲାଗି ଶାଗ ସବଜି ଶୁଖି ଶୁଖା ଯାଉଛେ। ତ ତାର୍ ପରେ ଫ୍ରିଜ୍ ପୁରା ସବୁ ପୁଛାପୁଛି ସରିଗଲା, ଅଧା ଅଧି କାମ ସରିଗଲା। ତାର୍ ପରେ ଦୁଇ ଜଣ ବାହାରି ପଡ଼ଲୁ ମାର୍କେଟ ଟିକେ। ଆଉ ବେଲରୁ ଯାଇକରି ଆସ୍ମୁ, କାଏଁ ଯେ ନା କେତେ କେତେବେଲେ ବର୍ଷା ବୁର୍ଷି ବି ଉଠେଇ ଦେସି। ଆଜିକାଲି ବର୍ଷା କାଏଁ ମନ କଲେ ବର୍ଷା, ନାଇଁ ହେଲେ ଖରା, ହେନ୍ତି ଚାଲିଛେ। ତ ବଜାର ଯାଉଛୁଁ ଇଟା ଦୁଇ ଜଣ ଯାକ। ଆଉ ଇନ ପାଖେ ଇନ ବଜାର ଅଛେ। ଆଉ ଦେଖନ୍, ନେଇକରି ପଲେଇ ବି ଆସ୍ଲୁ। ଆଉ ଅନ୍ଧାର ହୋଇଥିଲା ନା କି ନାଇଁ ଫେରଲା ବେଲକେ, ହେଥିଲାଗି ଆଉ ମୁଇଁ ସେନ ସୁଟିଂ ଫୁଟିଂ ନାଇଁ କରି, ଫୋନ୍ ବି ନାଇଁ ନେଇକରି ଯାଇଥେଇ। ତ କେତେ ହେଲେ ବଜାର ସେ କରବ କି ସେ ସୁଟିଂ ସେ କରି ବସବ, ହେଥିଲାଗି ନାଇଁ କରି। ଆଉ ଦେଖନ୍, ଏଇଟା ଶାଗ ସବଜି ସବୁ ନେଇକରି ଆସ୍ଲି, ଆଉ ସବୁ ବାହାର କରିଦଉଛେଁ, କାଏଁ ଯେ ନା ସବୁ ପାଣି ପୁଣା ଟିକେ ଭିଜି ଭୁଜା ଥିବା ନା, ବର୍ଷା ଦିନର ଶାଗ ସବଜି ଟିକେ ଭିଜି ଭୁଜା ଥିବା, ଜଲ୍ଦି ଖରାପ ବି ହେଇଯିବା ସେନ ରଖିଦେଲେ ମିଶେଇ କରି, ହେଥିଲାଗି ଟିକେ ବାହାର କରିଦଉଛେଁ। ତାକେ ଟିକେ ଶୁଖି ଶୁଖା ସାରିଲା ପରେ ଧୁଆ ପୁଛା କରିକିରି ରଖବାର ଅଛେ। ତ ଏତ୍କି ସବୁ ଶାଗ ସବଜି ରେଟ୍ ତ ପୁରା ଆକାଶ ଛୁଆଁ ଏ, କାଁ କରବ? ଆଜିକାଲି ତ ପୁରା ରେଟ୍ ବଢ଼ବା ହିଁ ବଢ଼ବା। ଟମାଟର ରେଟ୍ ତ ପୁରା 100 ଟଙ୍କା ହେଇଗଲାନ। ଆଉ ଦେଖନ୍, ଆସ୍ଲି, ଖାନା ବନେଇଲି, ବରବଟି ଭଜା ଟିକେ କରିଦେଲି, ତାର୍ ପରେ ଦାଇଲ୍ ଟିକେ ଥିଲା ହେଇଗଲାନ, ଆଉ ରୁଟି ବନେଇଦେଲିନ ଫ୍ରେଣ୍ଡ। ମୋର୍ ହାଲତ ପୁରା ସାଙ୍ଘାତିକ, ଚଟନି ବି ଅଛେ, ଖାଇଦେମୁ ବାସ୍। ଗୁଡ୍ ନାଇଟ୍ ଫ୍ରେଣ୍ଡ, ହାଲତ ପୁରା ଝାଲନାଲ ହେଇଗଲିନ। ବାଏ।